ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ବହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆହା, ଏମନ୍ତ ସମୟେ ଦୂତିକା ପ୍ରିୟ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ଏ ମା ଗୋ। ଡରୁଛେ ବସି, କାର ମୁହାଁ ଦେଖି ଆଗୋ ପିଲା। ଆଏଁ? ଆ ଦେଖ, ହରଷ ନନ୍ଦ କୁମର ତ ବେଲା ବନେ କଲା। ଆର୍ କେନ୍ତା ସିଦ୍ଧାନ୍ତ ମୁଡ଼ ଚାବି ଦେଇଛେ? ଡୁକ୍, ଡୁକ୍, ଡୁକ୍ ଦେଖୁଛେ। ଏ ବୋ, ହାଡ଼ା ତୋର ଜିନିଷ କେ ନିଘା କରୁଛେ। ଜିନିଷ ବଏଲେ? ବଏଲେ ନି ବୁଝଲ। ତୁମର କୁଞ୍ଚା କେ ନିଘା କରୁଛେ। ଇ କୁଞ୍ଚାରେ କାଣା ଅଛି କି? ଏଟା କାଣା ଅଛି ବୁଝୁ? ହଏ। ତୋର ସେଫ୍ଟି ପିନ୍ କେ ନିଘା। ତୋର ବୁଆ ଥୁତନା ପିନ୍, ସେଫ୍ଟି ପିନ୍ କେ ନିଘା କରୁଛେ। ଯେ ମାମୁ, ଇଟା ସେ ବାବୁ? ଇଟା ସେ ବାବୁ ହେଲେ ମନ ନା ହଉଛେ କୁକୁରା ଡାବୁ। କାଣା ଡାବୁ? କୁକୁରା ଡାବସି ରେ ମା। ଇ ତିହାର ବାର ଦିନ କୁକୁରା ଡାବୁ ତୁଇ? ଏ ମା, ହେନା କାଣା ତିହାର ବାର ଦିନ କୁକୁରା ଡାବି ଦବୁ ବୋଲେ କାନ ଯେ ଉଠଯିବୁ। ହେନ୍ତା ନାଇଁ ମାମୁ, କାଥି ଲାଗି କହୁଛି ଜାନିଛୁ? କାଁ ହେଲା ଯେ? ମତେ ଇଟା ବାବୁ ନୁହେଁ ମିତା ଲାଗୁଛେ। କାଁ ହେଲା ଯେ? ହଏ ଗୋ, ବାବୁକେ ତ ଗଲା ବର୍ଷ ଦେଖିଥିନି। ହଁ, ହଁ। ଏଡ଼କିଟେ ଥିଲା, ମୁଠା ଏଡ଼େଟେ ଥିଲା। ହଏ, ହଏ। ଇ ଦିହି ପାନ କାହିଁ ପାଏଲା? କହ ମତେ ହେଟା ତୁଇ କହ। ଏ, ହେଟା ଗଲା ନିଶୁର ବାବା। ଆଏଁ? ପିଲା ଜିନିଷ ଖାଉଛେ। ଜିନିଷ ବାଲା କାଣା? ଜିନିଷ ବୋଲେ ନେ ସୁର ବାବୁ। ଆଁ, ହଁ। ପିଲା ଗଛ ଖାଇକି ରଜ ଲେଖାନ ବଢୁଛେ। ଇଏ ମା ହଇ କି ବାପ ଧନ କଳା କନ ନାଇଁ। ହେ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକି ଦେଲ। ହଁ, ହଁ। ଏତେ ରାତିରେ? ଯେତେବେଲେ କାମ ପଡବା, ହେତେବେଲେ କେ କେନ ଡାକି ଦେମି ଗୋ। ଇଏ ମା, ହେନ୍ତାର ଜାଣେ ବି କାମ ଅଛେ, ମତେ ଖୁଲି ଖୁଲା କରି କହ। ବାବୁ, ହଁ। ଖୁଲିକରି କହିଲେ ମାନେ କା? ହଁ, ଖୋଲ। ଖୋଲି ଦଉଛେ ମୁଇଁ ଆଘ। କାଣା ଖୋଲୁଛୁ? ଇଏ ମା, ମାରିଦେଲା ରେ, କାଲ ମୁହାଁ। ଇ ସାମାନ ପତର ଖୁଲବାନି ତତେ। କାଣା ସେ? ଛି, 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 ଛି। ତୁଇ ନାତି ନାତେନ୍ ଦେଖିଲୁ ନା ନାଇଁ ଜାନୁଛୁ। ଆତ୍ମା ଭିତରେ ଯେନ୍ଟା ଭାବୁଛୁ ସେଟା ଖୁଲିକିରି କହ ବଇନି। ମନର କଥା ଖୁଲିକିରି କହ ବୋଲଛ? ହଏ। ହଏ, ହଏ। ଗଠେଇକିରି ପଲାବାର ବିଚାର କରୁଛେ। ଇ ଟିକେ ଲୁବନିଆଟା ଗୋ। ଲୁବନିଆଟା। ଯେ ପଚରାସି ପିଲା କେନେ କାଁ? ମାମୁଁ ଗଏ, ଆଗ ଦୂତୀ ବୋଲି କିମ୍ପା ଡାକିଲ। କାଁ ହେଲା ବସି ଗୋ, ଧଙ୍ଗରା ପିଲାର କାଁ ଅସୁବିଧା ହେଲା ବୋଲୁଛେ, ମୋର୍ ମନଟା ଘାରି ହଉଛେ ଡାକ ଶୁନଲା ବେଲୁ। ମାମୁଁ ଗଏ, ଆଗ ଦୂତୀ ବୋଲି କିମ୍ପା ଡାକିଲ। ମୁଇଁ ପୁରା ଛୁଆ ଛାଡ଼ିକିରି ପଲାଇଛେ, କେନ୍ ମାଇଝି ଆବା କା କହ ତ ତୁଇ, ଜାନୁଛୁ କି ନାଇଁ ଜାନବା? ଇ ଦୂତୀ ଛୁଆ ପିଲାର ମା, ତାର ଛୁଆ ମାନେ ଛୋଟ ଛୋଟ ଛୋଟ, ବସୁ କି ନାଇଁ ଏ ବୁଆ, ଜାନୁଛୁ କି ନାଇଁ ଜାନବା? ମୁଇଁ ଆର୍ କେନେ ଜାନୁଛେ? କେନେ ଜାନୁଛେ, କେନେ ଜାନୁଛେ ବୋଲଛେ। ମୁଇଁ ପରା ଛୁଆ ମତେ ଚିନ୍ତା ପଶିଛେ। ବନେ ବଡ଼ ବଡ଼ ହେଲେ ନ ପରେ ଛୁଆ ଛାଡ଼ିକିରି ଯାଇ ପାରି ତାହିଁ ଯାଉଛ। ଏ, ଗୁଟେ ଲାଗିଛେ ତାଲ। ହେଥିର୍ ମୁଇଁ ଡାକ ଦେନି ନା ବୋ। ଏ, ଛୁଆଇ ଯା ଦେଖୁଛେ ଛୁଆକେ। ଆଗ ଶୁଇଛେ କି ଚେତିଛେ, ଶୁଇଛେ ଯା ବି ହୋ। ଏ ବାସୁ, ଛାଟ କରି ଶୁଏଇ ଦିଅ ଟିକେ। ଏ, ମୋର୍ ମା ଡାକଲେ ତାର ବୁଆ କାହିଁ ଗଲା ଯେ କି ଜାନେ। କାନ୍ଦଲା, କାନ୍ଦଲା ଆର୍ ଶୁଇଛେ। ଦେଖିଲୁ? ହଁ। ହେତି ଲାଗି କହୁଛେ ନା ଗୋ ମାମୁଁ। ଗୋଟେ ତାକର ବା ଧରିଛନ୍ ଗୋ, ହେତି ଧରିଛନ୍। ମାମୁଁ ଗୋ, ଆଗ ଦୂତୀ ବୋଲି କିମ୍ପା ଡାକିଲ, ଏ କାଲମୁହାଁ। ଆଗ ଦୂତୀ ବୋଲି କିମ୍ପା ଡାକିଲ ମୋହନ। ଇଟା କାଣା ହେଲା ଗୋ? ମୁଇଁ ଟିକେ ପରର ଦୁଃଖୀରେ ଦୁଃଖୀ ହେଇଯାସି ଗୋ। ଆଗ ଡାକ ଶୁଣି ବହି ପଡ଼େ ଝାଲ। ଆଗ ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ଗୋ। ଏ ବୁଆ, ଏ ବୁଆ, ମାରେ ରେ, ଛାଡ଼, ଛାଡ଼, ଛାଡ଼। ଗୁଟ ଦେଖୁଛେ, ମା ପର ଫେବା। ହାତ କେନ୍ଟା, ଗୁଡ଼ କେନ୍ଟା ନାଇଁ ଜାନବାର ଧଙ୍ଗରା ପିଲା। ଆର୍ ମୁଇଁ ଗୁଟେ କେନ୍ତା ମାଇକିନା ଯେ ମୋର୍ ହାତ ଗୁଡ଼ ସବୁ ସମାନ ଦିଶସି ଗୋ ମାମୁଁ। ଏହା ଦେ ଗୁଡ଼ ଟେକି ଦେଲା, ଆର୍ ମୋର୍ ବୋଲଥୁଛୁ କାଁ? ନାଇଁ ଗୋ, ତମେ ଉଲ୍ଟି ହେଇ ପଡଲ କିନି? ଏନ୍ତା କରି ପଡଲି। ବୋଲେ ହାତଟା ଇଆଡ଼େ ଅଛେ କାଁ ବୋଲୁଥିନି ମୁଇଁ। ଓହୋ। ବୋଲେ ହାତଟା ମୋର୍ ଆଡ଼େ ପଡଲା କାଁ? ଆଜିକାଲି ସବୁ ଫୋଲ୍ ସାର୍ଟ ଖାଇ ଦଉଛେ କିନି? ଏ ତ ଗୁଡ଼ ଆର୍ ହାତ ସମାନ ଅଛେ। ନାଇଁ ସମାନ ଅଛେ ମୋର୍ ନା ଗୋ। ମରଣ ହରିଆ। ଗୁଡ଼ ବି ତ ହାତ ଏଡ଼େ ଏଡ଼େ ଅଛେ। ମା ଗୋ ହେଇଛେ। ଆଗୋ ବାବୁ, ଜାଣା ବି କହ, ମୋର୍ ସୁନା, ମୋର୍ କୁନୁମୁନୁ, ମତେ ଲୁକେଇ କରି ନାଇଁ କହବୁ, ଖୁଲି ଖୁଲା କରି କହ। ନାଇଁ ଗୋ, ମୁଇଁ ପୁରା ଭିତରୁ କହେସି, ମୁଇଁ ଜାଣା କହେସି। ମାମୁଁ ଗୋ, କହେସି, କହେସି ଆର୍ ଶୁଇ ପଡସି। କାଁ କହବ, କେତେ ହେଲେ କହେବ, କହି କହି, କହି କହି କରି ତା ସେ ଗୋ। ବସେ ଆର୍ ତୁମର ଶୁଇ ପଡ। ହେତି ଲାଗି ମାମୁଁ ଗେ, ଆଗ ଦୂତୀ ବୋଲି କି ପାଇଁ ଡାକିଲ, ଦୂତୀ ବୋଲି କି ପାଇଁ ଡାକିଲ ମୋହନ। ଇଟା କାଣା ହେଲା ଗେ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ, ମତେ ମାରି ଦେଲ ଗୋ। ମାମୁଁ ଗୋ, ଏ ମା ଗୋ, ମା ଗୋ, ମୋର ମାମୁର ପୁଅ ବଲମି ପଛେ ଉଅ କରବୁ, ମାମୁଁ ଗୋ ବଲେ ଉଅ କରଛି। କିଏ ଜାନଛେ, ତୋର ବୁଝବାଟା ଭୁଲ। ଦୁଇ ଲୋକର ପାଟି ତ ସମାନ ଶୁଭୁଛେ। ଯେ ମାମୁଁ ଗୋ, ଆଗୋ ତୁମେ ରଜା ଘରର ପିଲା ଗୋ। କାଣା ତୁମର ଋଣା ହେଲା ବା? ତୁମେ ରଜା ଘରର ପିଲା ଗୋ, ତୁମର କାଣା ଊଣା ହେଲା ବା? ତାର ବୁଆ କାଣା ନାଇଁ ରଖିଦେ କହ ତ। ଇ ଧଙ୍ଗରା ପିଲାକେ ଦେଖ। ମା ଗୋ, ବସିକିରି 60 ବରଷ ତ ଖାଇଲେ ବି ନାଇଁ ସରେ। ଯାଇ ଦେଖବୁ ବାଡ଼ିଟେ ଧରିଛେ, ଢିଙ୍ଗ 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 କିନ୍ଦ୍ରୁଛେ। ଇ ଠେଙ୍ଗୁଆ ପିଲାକେ ଦେଖ। ମାମୁଁ ଗୋ, ଆଗୋ କାହା ଲାଗି ହେଉଛ ପାଗଲ, କାହା ଲାଗି ହେଉଛ ପାଗଲ ମୋହନ, ହେମାନନ୍ଦ ବଳା ଗୋ। ମାମୁଁ ଗୋ, କାଥି ଲାଗି କହୁଛେଁ ଜାନିଛୁ? ଇ ପିଲା କାନ ବୁଝି ନାଇଁ ପାରବା। ମାମୁଁ ଗୋ, ଆଗୋ ପଡ଼ି ଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା। ପଡ଼ି ଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା। ଏବେ କେନ୍ତା ତୁମେ ସୁଖୀ ଗଲ, ଏବେ କେନ୍ତା ତୁମେ ସୁଖୀ ଗଲ ମୋହନ, ହେମାନନ୍ଦ ବଳା ଗୋ। ନାଗା ବାବୁ ଗା। ଆଇଁ, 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 ଆଇଁ। ତୁଇ କାରେ କଲିଆ ଢୁସା? ବାପୁ ମାନଙ୍କର ମେଛା ନାଇଁ, ପିଲା ମାନଙ୍କର ମେଛା। ମୁଇଁ ମେଛାକେ ଦେଖୁଛେଁ କେନେ, ମୁଇଁ ତ ସାଇଜକେ ଦେଖୁଛେଁ। ହଏ, ଇ ପିଲାର କଥାବାର୍ତ୍ତା ସତ୍ ଲାଗ୍ସି ମାମୁଁ। ହେଲେ କାଥି ଲାଗି ନାଇଁ ଆଇଥିତି? ଆସବାର କାରଣ ହଉଛେ କାଣା ଜାନିଛୁ? ଆଗ ତୁମ କାର୍ଯ୍ୟ କରିବାରେ। ଆଇଁ, ଆଇଁ। ଆମର ସେ ଯଜ୍ଞ କମିଟି ଆଜ୍ଞା ମାନେ ଦୁତି କୃଷ୍ଣଙ୍କୁ 100 କୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମା ମହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତୁ, ଆନନ୍ଦ ଦେବା। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାଉ। ହରି ବୋଲ। ଆଉ ଏକ ବାର। ହରି ବୋଲ। ମାମୁଁ, ଅଲଗା ମାଇଝି ହେଇଥିଲେ ନାଇଁ ଆଇଥିତା। ହେଲେ କାଥି ଲାଗି ମୁଇଁ ଆଇନି ଜାନିଛୁ? ନାହେଲେ କଅଁଲି ଛୁଆ ଛାଡ଼ିକିରି ଆଇବୁ କାଁ? ଚୁର୍ ବୋଲୁଛେ ମୁଇଁ, ଠେଣ୍ଡ ବୋଲୁଛେ ମୁଇଁ, ବାଘ ବୋଲୁଛେ ମୁଇଁ, ଆମର, ଆଏଁ? ହେଲେ କାଁ କରବୁ ମାମୁଁ, ମତେ ପଇସା ଲୁଭଟା ଖାଇ ଦଉଛେ। ଯେଭେ ମରମି, ପଇସାର ମରମି। ଆର୍ ତୁଇ କାଇଥି ମରବୁ? ତୁଇ କାଠେ ମରବୁ। କାର ମା ମତେ ପଇସାଥି ମରବା ବୋଲଛେ, ମୋର୍ କାଣା ଉଣା ଅଛେ ଗୋ ବା? ଇତାର ମୁହଁ ପତ୍ କାଟି ନାଇଁ ପାରେ ରେ କା। ମାଗୋ, ମୁହଁ ଜର ଅଛେ ପିଲାର, ହେତି ଲାଗି ମାମୁଁ ଗୋ, ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବଲେ ପଞ୍ଚାନନ, ଖୁଲି କହ ବଲେ ପଞ୍ଚାନନ ମୋହନ, ହେମାନନ୍ଦ ବଳା ଗୋ। ଆଗ। ଦୁତିଗା ବଇଲେ ନନ୍ଦ ତନୟ, କି କାର୍ଯ୍ୟ ସ୍ମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗାବତାର ଜହିକି ଗୋପାଳୁଣି ତୁଳେ ମୁଇଁ। କରି ନାହିଁ ରାସ ଯେତେ ବର୍ଷ ଦୁତିଗା ଗୋ ଶୟନୀ। ମତେ ଗୋପିଆ ଚିହ୍ନିଲେ ନାହିଁ ଗୋ ଦୁତିକା। ସଜନୀ। ହଇ କି ବାପା? ଆଜି ଗୁଟେ ତମକୁ ମନର କଥାଟେ କହେବା ଲାଗି ଡାକିଛେଁ ଗୋ। ଏ ମା, ଇଥି ଲାଗି ଡାକିଥିଲ? ହଁ, ହଁ। ମୁଇଁ କାଁ କଥା କହେବା, କାଁ ଅସୁବିଧା ହେଲା କାଁ ବା? ମୁଇଁ ଆଜି ମଝା ନଦୀରେ ଉପରେ ଭାସି ଯିବାର ଉପରେ ଅଛେ ସଜନୀ। ମଝା ନଦୀ? ହଁ। ତତେ ଠିକ ହେଇଛେ, ତତେ ପାଏ, ତତେ ପାଏ, ତତେ ପାଏ, ମା ପର। ହଁ, ମତେ ପାଏ, ମତେ ପାଏ। ଆର୍ ଢୁଲିଆକେ ଅଧା କେଜି, ଆର୍ ଲିସାନ ବାଲାକେ କେଜେ ଦେବ? ହଏ, ଇଟା କାଣା ଭାଗ ଭୁଟା କରୁଛୁ କାଁ? ତତେ ବଡ଼ ବଡ଼ ଆର୍ କାଣ ସେ ପାଏ, ପାଏ ବୋଲଛ? ଛି, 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 ଦେଖ, ଧୁଙ୍ଗରା ପିଲା ନନା। ପାଏ ବଲେ ତତେ ଠିକ ହେଇଛେ ବୋଲୁଛେ ମୁଇଁ। ପାଏ ବଲେ ଠିକ ହେଇଛେ। ଆଏ। ଏନ୍ତା? ଆମର ବଉଦିଆ ଭାଷା ଇଟା ନା। ଆର୍ ଅଧା କେଜି ବଲେ କାଁ ହେଇଛେ? ଅଧା କେଜି ବଲେ କାଁ ହେଇଛେ? ତୁଇ ତ ଅଧା କେଜି, ମୁଇଁ ଅଧା କେଜି କହୁଛେ କାଁ ଗୋ ମା? ମାମୁଁ, ମାମୁଁ, ମାମୁଁ। ହେଁ? ରଜାର ପିଲା, କାଣା ଇତାର ଅଭାବ ଅଛେ କହ, ତୁଇ କହ। ତୋତେ ସାକ୍ଷୀ କରଛେ ଗୋ ମାମୁଁ। ଯେ ଏ ଟାଇମରେ ଗାଧିଥିତା, ଏ ଟାଇମରେ ଖାଇଥିତା, ରଜା ଟାଇମରେ ମଜା ସୁତିଆ ପାରିକିରି। ଆଗୋ, ମୁଇଁ ଝିଟା ପାନ୍ ଗାଧି ନି ଜାନେ, ବୁଡ଼ି ବୁଡ଼ି ନି ଗାଧଲେ ମତେ ହାୟ ନି ଲାଗେ। ବୁଡ଼ା ପାନ୍? ହଁ, ହଁ। ହେ ବୁଡ଼ଲା ସୁରା ବୁଡ଼ି ଗଲେ କେନ୍ତା କରବୁ? ସଜନୀ, ହେନ୍ତା ମଝା ନଦୀ ନୁହେଁ ସେ। କେନ୍ତା ସେ? ଆଜି କାହିଁ ଜାଣିଛ? କାଇଁ ନା? ଆଜି ଯମୁନାର କୂଲେ ହେ କଦମ୍ବ ମୂଳରେ ଦେଖିଦେନି ଆଜି ଜନେକେ। ଆରେ ଯମୁନା କୂଲେ ହେ କଦମ୍ବ ମୂଳରେ ଦେଖିଦେଲି ଆଜି ଜନେକେ। ଆରେ ହଏ ଗୋ ଦୂତୀ ଚାନ୍ଦିନୀ ରାତି ସୁନ୍ଦରୀ ଲେତି ରେ ଆନି ଦେବ ଘାଏ ତାହାକେ। ଏ ଦେ ଲେତି ତ ସବୁ ଦୁକାରେ ଝଡ଼ି ଗଲା ଗୋ ବୋଲଥନ୍। କାଣା? ସବୁ ଲେତି ପୁରା ଝଡ଼ି ଗଲା ଦୁକାରେ, ଆର୍ କାହିଁ ପାଇମି ଜାନଦେମି। ଲେତି ବେଲେ ଖାଲି ତମେ ଆମକେ କେନ୍ତା ବୁଝସ ଗୋ? କାଣା ସେ? ଲେତି ଅର୍ଥ ଆମ୍, ଠିକ କଥା। ହଁ। ଆମ୍ ଯେନ୍ତା ଗଛେ ପାଚିଥିଲେ ସୁନ୍ଦର ଦିଶଥିସି, ହଁ। ହଳଦିଆ ବର୍ଣ୍ଣ ଯେନ୍ତା ଦିଶଥିସି, ହଁ। ହେନ୍ତା ସୁନ୍ଦରୀଟା ଗୁଟେ ଏଇ ଯମୁନା କୂଲେ କଦମ୍ବ ମୂଳରେ ଦେଖିଛେଁ। ଏ ମା, ହେଇଥିବା ଗୋ। ହଇ ଗୋ। ତୁମେ ବି ଯାଇଥିଲ ଯମୁନାକେ? ହଁ। ମା ଗୋ, ତୁଇ ପପନୁ ଉଠିକିରି ପଲେଇ ଯାସ୍ କାଁ ବସି? ପପନୁ? ହଏ। 4 ବାଜି ଗଲେ ମୋର କୋଟ ଅଛେ। ତୋର ଆଖି ଝୁମରା ନେ ନେ। 4 ବାଜି ଗଲେ, ହଁ। ଆର୍ ମତେ କାହିଁ ଭେଟବ? ଆହା, ଯେ କାଁ ହେଲା ସେଟା କହ ତ ମତେ। ଏଁ? କାଁ ହେଲା? କାଁ ହେଲା କହ? ନି କହେ ନା। ନା ବା କହ, ମୋର ମୁଡ ଖାବୁ। ଆ, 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 ବାବୁ ହେୟା, ଆ, ବାବୁ ହେୟା, କହୟା। ଦେଖା, ଟେକି ଦେଖା, ଅଣ୍ଟାକେ ଟେକି ଦେ ଟିକେ। ଛୁଆ ପକେଇଟା ହେ ଦିନର କଥାକେ ଗୋଠେଇଥା। ଆଗ, ବଦଲା କି, ଆମର ଛୁଆକେ ଧରତା। ଏ ଦୂତୀ ବଦଲା, ଦେ ଚମକି ଦେ ଛୁଆକେ, ଦେ ଛାଡ଼ି ଦେ। ଦୂତୀ ଗୋ, ହେନ୍ତା ନୁହେଁ ସେ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ଆଗ ସପନର ସୁରେ ହେ, ଆରେ ଯମୁନା କୂଳରେ, ଇ ଜନେ ଚୁରେଇ ନେଲା ମୋର ମନ। ଆଗ ସପନର ସୁରେ ହେ ଯମୁନା କୂଲେ ଗୋ, ଇ ଜନେ ଚୁରେଇ ନେଲା ମୋର ମନ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ସପନର ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ଆର୍ ସପନର ସୁରେ ହେ ଯମୁନା କୂଲେ ଗୋ, ଇ ଜନେ ଚୁରେଇ ନେଲା ମୋର ମନ। ରାନୀ ରେ, ଆଜି ଭେଟିଛେଁ ସପନ। ଆରେ ଦୂତୀ ଗୋ, ଆଜି ଭେଟିଛେଁ ସପନ। ହେ କି ସଜନୀ? କି ବାପା? କାହିଁ ଜାଣିଛ? କାଣା ଗୋ? ଆଗୋ ସପନ ରାନୀ ମୋର ସପନ ଆଏଲା, ଦୂତୀ ଗୋ ବସଲା ମୋର ମଝାର କୂଲେ। ଏ ମା! ଦେଖଲୁ, ଦେଖଲୁ, ବୁଆ ମାରୁଛେ ଆର୍ ବସଲା ସୁଜି ହୁଙ୍ଗି ଦଉଛେ। ଆ? ମା ଗୋ। ହଏ ଗୋ, ତମେ ମୋର କୂଲେ ବସ ବଇନି। କାଁ ବାର ସେ? କି ମୋର ସେ ସପନ ରାନୀ ଆଇଲେ ଆର୍ ମୋର କୂଲେ ବସେ ବଇନି। ଯା ଗୋ। କୁଲ କୁଲା ପାରି ଦେଲେ କିଏ ଆର୍ ଦୂତୀକେ ନି ରଖି ପାରେ, ଯାର୍ କୁଲେ ପାରି ତାର୍ କୁଲେ ବସି ଦେସି। ମତେ ଲୁଭେ ଆସେ, ଛୁଆ ଲୋକ୍ କେ ଦେଖ ଆର୍ ତୋର୍ ଦିହି ମୁଡ୍ କେ ଦେଖ। ବାବୁରେ, ଆଗୋ ସପନ ରାନୀ ମୋର ସପନ ହେଲା, ଦୂତୀ ଗୋ ବସଲା ମୋର ମଝାର କୁଲେ ଗୋ, ରାନୀ ବସଲା ମୋର ମଝାର କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଚୁଡ଼େ ଦେଲା କାଲେ। ମୁଇଁ ଜାନୁଥା, ମୁଇଁ ଜାନୁଥା। ଇ କାଣ୍ଡ କରବା ଲାଗି ତୁଇ ମତେ ଇଟା କହେବା ଲାଗି ଡାକିଛୁ। ଇଟା ସପନର କଥା କହେମା, ମା ପର ହରିର ମା। ଓହୋ, ତୁଇ ତ ଯେନ୍ ପ୍ରକାର ବୁଝୁ ସତ୍ ବି ତ ଲାଗୁଛେ। ଇଟା ସପନର କଥା, ଇଟା ସପନେ ହେନ୍ତା ହେଇଛେ। ଆର୍ କେନ୍ତା କେନ୍ତା ବି ହେଲା କାଁ? କେନ୍ତା ହେଇଛେ ନା? ହଏ। ଆଗ ତାର ହସି ନେ ଝରୁଥାଏ ମହୁ କି ମିଠା ଯେ, ସେଟା ଜନା ନାଇଁ ପଡୁଥାଏ ଧନ। ଏ ତାର ହସି ନେ ଝରୁଥାଏ ମହୁ କି ମିଠା ଯେ, ସେଟା ଜନା ନାଇଁ ପଡୁଥାଏ ଧନ। ଆରେ ଦୂତୀ ଆଜି ଭେଟିଛେଁ ସପନ, ରାନୀ ରେ ଆଜି ଭେଟିଛେଁ ସପନ। ହଏ କି ସଜନୀ? ହଏ କି ବାପା? ଆର୍ କାଣା ହେଇଛେ ଜାନଛ? ଆର୍ କାଣା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର୍ ତ ଦିହେ ଜଗୁଥାଏ ରଚି। ଆରେ ଦେଖିଦେଲା ବେଲୁ, ହଏ ଗୋ ଦୂତୀ କା ମୋର୍ ଜୀବନ ହେମୁଥାଏ କସି। ମା ଗୋ, ମା ଗୋ, ମା ଗୋ, ବା। ମଜା କୁଟି ହଉଛୁ। ଏନ୍ତା ଶାଢ଼ୀ ବଲା ମୋର୍ ବି ତାନ୍ଟା। ତମର ମେନ୍ତା ଶାଢ଼ୀ ନୁହେଁ ସେ। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥନ୍ ଯେ, ତାକର୍ ଦିହିକେ ରଚି ଯାଉଥାଏ ଗୋ। କାଁ ଶାଢ଼ୀଟା ପିନ୍ଧିଥିବା ଗୋ? କାଁ ଶାଢ଼ୀ ହେଇଥିବା ଗୋ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର୍ ତ ଦିହେ ଯାଉଥାଏ ରଚି। ଦେଖିଦେଲା ବେଲୁ, ହଏ ଗୋ ଦୂତୀ କା ମୋର୍ ଜୀବନ ହେଉଥାଏ କସି। ଓଏ, ଓଏ। ବିପିନ ବୋଲୁଛେ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିବି ରାତି। ଏ ନାଇଁ ପାରେ ତାକେ, ମୁଇଁ ତ କାନ୍ଦୁଥିବି ରାତି ଦିନ। ଆରେ ଦୂତୀ ଗୋ ଆଜି ଭେଟିଛେଁ ସପନ, ରାନୀ ରେ ଆଜି ଭେଟିଛେଁ ସପନ। ହଏ କି ସଜନୀ? ହଏ କି ବାପା? କାଣା ହେଇଛେ ଜାନିଛ? କାଏଁ ନା? ଏ ତାର ଗୁରା ପଗ ପଗ ଗୁରିଆ ଗାଲେ ଛୋଟ ଟିକଲି ଟିକା ଗା ଦୂତୀ କା, ଦୂତୀ କା ମୋର ଦୂତୀ କା। ଏ ମା। କାଁ ହଉଛେ କାଁ ରେ ଏଇଟା? ବରବାଲା। ବାବୁରେ, ଭୋଲ୍ଟେଜ। ହଁ, ହଁ। ସଜନୀ, ଏ ତାର ଗୁରିଆ ଗୁରିଆ ପୁଲକା ଗାଲେ ଛୋଟ ଟିକଲି ଟିକା ଗା ଦୂତୀ କା, ଦୂତୀ କା ମୋର ଦୂତୀ କା। ଦେ, ଧରେ ଦେ। ଦେ, ଧରେ ଦେ। ତମେ ପରା ଧରୁଥିଲ। କାଁ ହେଲା ଧରିଦେଲେ କାଁ? ସଜନୀ, ତାର ଗୁରିଆ ଗୁରିଆ ପୁଲକା ଗାଲେ, ଆରେ ଛୋଟ ଟିକଲି ଟିକା ଗା ଦୂତୀ କା, ଦୂତୀ କା ମୋର ଦୂତୀ କା। ତାର ଗୁରିଆ ଗୁରିଆ ପୁଲକା ଗାଲେ, ଛୋଟ ଟିକଲି ଟିକା ଗା ଦୂତୀ କା, ଦୂତୀ କା ମୋର ଦୂତୀ କା। କହ କହ, ହେଟା କହ, ହେ ରାନୀ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ଧନ କାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ସଜନୀ। ଏ କାକା। ଆଗ ଲାଲ ବ୍ଲାଉଜ କଟନ ଶାଢ଼ୀ ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ଏ ତାର କୁରି କୁରିଆ ଗାଲକେ ଧରି ରେ କରି ନେ ଦିଘା ଗେଲ। ଏ ତାର କୁରିଆ କୁରିଆ ଗାଲକେ ଧରି ରେ କରି ନେ ଦିଘା ଗେଲ। ଆଗ ଲାଲ ବ୍ଲାଉଜ କଟନ ଶାଢ଼ୀ, ଫୁଲକା ଫୁଲକା ଗାଲରେ, ତାର ଲୁବଲୁବିଆ ଗାଲ, ତାର ଟୁମକା ଟୁମକା ଗାଲ, ତାର ମୋଡ଼ା ଏଡ଼େ ଗାଲ। ଏ ତାର କୁରିଆ କୁରିଆ ଡାଣାକେ ଧରି ରେ କରିନେ ଦିଘା ଗେଲ। ଆରେ କହେ ବିପିନ କେନ୍ତା ହେତା, ହେ ତାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହେ ବିପିନ କେନ୍ତା ହେତା, ହେ ତାକେ ଭେଟଲେ ଛିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେ ରାଧିକାର ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହଏ କି ସଜନୀ? ହଏ କି ବାପା? ଆଜି ସେଇ ଯମୁନା କୂଲେ କଦମ୍ବ ମୂଳରେ ସ୍ୱପ୍ନରେ ମୋର ମାଇକେ ଦେଖିଲେ ବୋଲେ ମୋର ମନଟା ଠିକ୍ ନାଇଁ ନ, ସେଥିଲାଗି ମୋର ମାଇ ନିକେ ଖାଯିବ ବୋଲି ତମକୁ ମୁଇଁ ଡାକି ଦେଇଛେ। ଇ କଥା କହବା ଲାଗି ଡାକିଛୁ ଇଟା? ହଁ, ହଁ। ମୁଇଁ ଯା କାଁ କଥା କହେବାରେ ବୋଲୁଛେ। ଆର୍ କାଁ କଥା କହେମି ଗୋ? ଥୁତନାକେ ଡୁଙ୍ଗୁଛେ। ସଜନୀ, ମୋର କାଣାର ଅଭାବ ଅଛେ କହ? ଅଭାବ ତ କିଛି ନାଇଁ ନ ଯେ। ଖାଲି ଅଭାବ ହେ ଗୁଟେ ନ। ଆରେ ବାବୁ, ବାବା। ତୋର ଅଭାବ ନାଇଁ ଯେ କାଁ ହେଲା? ମୋର ତ ଅଭାବ ଅଛେ। କେନ୍ତା? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେବନୁ ଛାଡ଼ିଦେଲ? କେବନୁ ବେଲେ 6 ମାସ ହେଇଗଲାନ। ମତେ କେବରେ 6 ମାସ ହେଲାନ? ଏ, ମତେ କେବରେ 6 ମାସ ହେଲାନ? ଆରେ ଦୁତି, କାମ କବାର ଛାଡ଼ବାର 6 ମାସ ହେଲାନ। ଆରେ ମତେ 6 ମାସ ହେଲାନ ବଲ। ଆର୍ ଯଦି ବି, ହଁ। ହେଲେ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ ମାଷ୍ଟରମ୍ ଦେଖ ଗୋ। କିଏ କହେଲା ନି ଚଲେ? ଚଲବା। ନି ଚଲେ। ସମସ୍ତେ ଜାନିଛନ୍ ମାଇ ଭଞ୍ଜା କେନ୍ତା କରି ଚଲବା। କାଁ ବୋଲୁଛ ଯେ? କାଁ ବୋଲୁଛେ ଯେ? ହଁ। ମାମୁ, କାଁଥି ଲାଗି ନାଇଁ ଯା ବୋଲୁଛେ ଜାନିଛୁ? କାଁ ହେଲା ଜି କେନ୍ତା ବସୁ ଗୋ? କେନ୍ତା ଗୋ? ତୁଇ ଗୁଡ଼ା ନାଇଁ ଛାଡ଼ବୁ, ଗୁଡ଼ା ଧରିଥିବୁ। ତୁଇ ତ ଗୁଡ଼ା ଭିତରେ ଅଛୁ, ମୁଇଁ କେନ୍ତା କରି ନାଇଁ ଛାଡ଼େ? ମୁଇଁ ଗୁଡ଼ା ଛାଡ଼ଲେ ତୁଇ ଗୁଡ଼ା ନାଇଁ ଧରୁ। ନାଇଁ ଅଛେ। ଯେ ମାମୁ, କାଁଥି ଲାଗି ନାଇଁ ଯା ବୋଲୁଛେ ଜାନିଛୁ? କାଁ ହେଲା ଯେ? ଆଗ ନୀଲମଣି, ହେ ନୀଲ ମାଧଇ ଗୋ। ଏ କଳା କାନ ନୀଳ ମାଧଇ। ଆରେ! ଉଦ୍ଧବର ମା ବୋଲବୁ। ଆଗ ନୀଲମଣି ନୀଳ ମାଧଇ ଗୋ, କଳା କାନ ନୀଳ ମାଧଇ। ଆଗ ନୀଲମଣି ନୀଳ ମାଧଇ ଗୋ, କଳା କାନ ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗେ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳ ମାଧଇ ଗୋ, କଳା କାନ ନୀଳ ମାଧଇ। ମାମୁ ଗେ, କେନ୍ଥି ଲାଗି କହୁଛେ ଜାନିଛୁ? କାଁ ହେଲା ଯେ? ଆଗ ରାଧାକେ ତ ବୋଲୁଛ ମାଇ ଗା, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗା, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଇ ବିପିନ ବୋଲୁଛେ ଶୁନମି ମୁଇଁ। ହେ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳ ମାଧଇ ଗୋ, କଳା କାନ ନୀଳ ମାଧଇ। ଭଗବାନ କୃଷ୍ଣଚନ୍ଦ୍ର ଆସିଛନ୍ ବଲମି, ବିଶ୍ୱାସ କରମି। ଆର୍ ତାକର ମାଇକେ ଯିମି, ବୁଝେଇ ଦେମି। ତାକର ମାଇକେ ଯିମି, ଡାକି ଆନମି। ଇ କଥା କହିଦେଲେ? ହଁ, ଇ କଥା କହିଦେଲେ। ତମର କଥା କହିବାର ପୂର୍ବରୁ ଆଜ୍ଞା ଗୋଟେ ଏଇଟା ପ୍ରଶ୍ନଟେ ପଚରାଇଛନ୍। ହେଁ? ଜୁଏଁ ଶଲା କରିଲେ ପ୍ରୀତି, ଶଲା ହେଲା ଗର୍ଭବତୀ। ତା ଗର୍ଭରୁ ଜନ୍ମିଲା ନନ୍ଦନ। ହେଁ? କହ ଭାଇ, ଇଥିର କାରଣ। ବାବୁ, ଅକାଲ ଚଡ଼କ ବଲ। ହେଁ? ଶଲାର ଜୁଏଁ କଲେ ପ୍ରୀତି, ମାନେ ଶଲା ଭେନେ ପ୍ରୀତି କଲେ। ଆର୍ ଶଲା ଗର୍ଭବତୀ ହେଲା। ଆର୍ ସେ ଶଲା ଗର୍ଭରୁ ଫେର୍ ସନ୍ତାନଟେ ଜନ୍ମ ହେଲା। ଫେର୍ ଗୁଟେ କାଣା ଜନ୍ମ ହେଲା? ହଁ। ମା ମସ୍କୁଲିଆ କଥା ବାବୁ ଇଟା। ତାର ନାଁ ଫେନ୍ କହ ବୋଲ। ସେ ହଁ, କହବ ନା, ଯେହେତୁ ଛୁଆ ଜନ୍ମ କଲେ, ତାର ନାମ ଗ୍ରାମ ତ ଥିବା, ନାଁଟା ତ କହେବୁ, ଅଲଗା କିଛି ନାଇଁ କହେଲେ ନାଇଁ, ଅମକା ନାଁ ତ ବଲବୁ। ବଡ଼େ ବିଚିତ୍ର ପ୍ରଶ୍ନଟେ। ହେଁ? ଟିକେ ବୁଝି ପାରିଲୁ କି ନି କାଣା ଯେ? ପଚରାଲା ନାଇଁ। ନାଇଁ ବୁଝିଲୁ। ଆରେ ଶଲା ଭେନେ କରିଲେ ପ୍ରୀତି। ଶଲା ଭେନେ କରିଲେ ପ୍ରୀତି। ଶଲା ହେଲା ଗର୍ଭବତୀ। ତା ଗର୍ଭରୁ ଜନ୍ମିଲା ନନ୍ଦନ। କହ ଭାଇ, ଇଥିର କାରଣ। ଜାନିଛ ବୋଲେ କହେବ, ନାଇଁ ଜାନି ବୋଲେ। ଆଗ ପିଲାକେ ପିଲା କେନେ ଗୁଟେ ପ୍ରୀତି ହେସି କେ ହେଟା? ହେଟା ତ ଯେନ୍ତା ବି କାରଣଟେ ଥିବା, ତାର ପରେ ଯେ କେନ ଆଜ୍ଞାଟେ ପଚରେଇଥିବେ। ଯଦି ଜାନିଛ ବୋଲେ କହେବ, ନାଇଁ ଜାନି ବୋଲେ ହେନ୍ତା ତ ଦୁଃଖ ମନା ନାଇଁ ନକା। ଠିକ ଅଛେ, ଯଦି ବି ହେବା ବୋଲେ ଚେଷ୍ଟା କରି ଦେଖମା। ଭୁଲ ଭଲକା କିଛି ମାଫ କରବେ ନି କି ନି? ବାବୁରେ, ଶୁଣ ସୁଖଜନ ଦଇ କରି ମନ, ଆହା ବିଚିତ୍ର ଲୀଳା ରହସ୍ୟ। ଆହା ବୁଝାଇ କହିବି ମୋର ବାପା ଭାଇ, ଆର୍ ଶୁଣିବଟି ଧୀର ଧୀର। ଶୁଣ ହେ ସୁଜ୍ଞଜନ, ଯାହା ପୁରାଣେ ଅଛି ପ୍ରମାଣ ହେ, ଯାହା ପୁରାଣେ ଅଛି ପ୍ରମାଣ ହେ, ଶୁଣ ହେ ସୁଜ୍ଞଜନ, ହେ ସୁଜ୍ଞଜନ। ବାବୁରେ, ଆହା ସମୁଦ୍ର ମନ୍ଥନ ହେଲା ସମୟରେ ଆଗ ଚନ୍ଦ୍ର ଜନ୍ମିଥିଲେ ଧନ। ଶୁଣୁଥ କାନ ପାରିକିରି। ଆରେ ସମୁଦ୍ର ମନ୍ଥନୁ ଚନ୍ଦ୍ର ଜାତ ହେଲେ, ଶୁଣ ଦେଇ ମନ କର୍ଣ୍ଣ। ଚନ୍ଦ୍ର ପରେ ପରେ ଲକ୍ଷ୍ମୀ ଗୋ ଦୂତିକା ତାହା ହୋଇଲେ ଜନମ। ଏ ଶୁଣ ହେ ସୁଜ୍ଞଜନ, ସୂର୍ଯ୍ୟ ପୁରାଣର ବାକ୍ୟ ଶୁଣ ହେ, ସୂର୍ଯ୍ୟ ପୁରାଣର ବାକ୍ୟ ଶୁଣ ହେ, ଶୁଣ ହେ ସୁଜ୍ଞଜନ, ହେ ସୁଜ୍ଞଜନ। ବାବୁରେ, ସମୁଦ୍ର ମନ୍ଥନ ହେଲା ବେଲକେ ପ୍ରଥମରେ ଅମୃତ ବାହାରିଥିଲା, ତାପରେ ଐରାବତ ହସ୍ତି ବାହାରିଲା, ତାପରେ ଲକ୍ଷ୍ମୀ ବାହାରିଲେ, ତାପରେ ଚନ୍ଦ୍ର ବାହାରିଲେ। ମାନେ ଲକ୍ଷ୍ମୀଙ୍କର ଭାଇ ହେଲେ ଏ ଚନ୍ଦ୍ର। ସମସ୍ତେ ଆମେ ମାମୁଁ ବୋଲୁଛୁ। ବୁଆ ବି ବଏଲା ମାମୁଁ, କକା ବି ବଏଲା ମାମୁଁ, ନିଜ ଛୁଆ ବି ବଏଲା ମାମୁଁ, ସମସ୍ତେ ମାମୁଁ ବୋଲୁଛୁ। କାଏଁଥି ଲାଗି? ଲକ୍ଷ୍ମୀ ହେଲେ ଯେ ଜଗତର ମାତା। ବୁଆର ବି ମା, ଛୁଆର ବି ମା, ଦଦା କକାର ସବକର ମା ହଉଛନ୍ ଲକ୍ଷ୍ମୀ। ସେଇ ଲକ୍ଷ୍ମୀଙ୍କର ଭାଇକେ ଆମେ, ମାଙ୍କର ଭାଇକେ କାଁ ବୋଲମା? ମାମୁଁ ବୋଲମା। ହେଲେ ବାବୁ, ପିତା କିଏ ଜାଣିଛ? ବିଷ୍ଣୁ। ବିଷ୍ଣୁ, ଯେନେ ଜଗତର ପିତା। ବାବୁରେ, ସେଇ ବିଷ୍ଣୁ, ସେଇ ବିଷ୍ଣୁଙ୍କର ପତ୍ନୀ ହେଲେ ଇଏ ଲକ୍ଷ୍ମୀ। ବିଷ୍ଣୁଙ୍କର ଶଳା ହେଲେ ଇଏ କିଏ? ଚନ୍ଦ୍ର। ବାବୁରେ, ବିଷ୍ଣୁଙ୍କର ଶଳା ହେଲେ ଇଏ ଚନ୍ଦ୍ର। ଦିନଟେ କାଣା ହେଇଛେ? ଆହା ଧୀରେ ଧୀରେ ଚନ୍ଦ୍ର ବୁଲିବାକୁ ତହିଁ ଗୋ ଏକାମ୍ବର ବନକୁ ଗଲା। ଆଗୋ ପାର୍ବତୀ ସାବ୍ୟରେ ଏକା ବନ ସତେ ଗୋ, ଆଗୋ ଏକ ସାବ୍ୟ ରହିଥିଲା। ଏକାମ୍ବର ବନରେ ପାର୍ବତୀ ଶାପ ଦେଇଥିଲେ। କାଁ ବୋଲି ଦେଇଥିଲେ? ଯେ ଶିବ ପାର୍ବତୀ ବ୍ରହ୍ମଜ୍ଞାନ। ହଁ, ହଁ। ସେନେ ତାଙ୍କର କୁହାଯାଏ। ଆଚ୍ଛା, ଆଚ୍ଛା। ଏକାମ୍ର ବନରେ ଶିବ ପାର୍ବତୀ ବ୍ରହ୍ମଜ୍ଞାନ ବୁଝାବୁଝି ହୁଅନ୍। ହଁ, ହଁ। ତେଣୁ ତାଙ୍କର ରହସ୍ୟ କର। ଆଚ୍ଛା, ଆଚ୍ଛା। ବାବୁରେ, ତେଣୁ କରି, ହଁ, ହଁ। ସେ ଏକାମ୍ବର ବନକେ ଦିନଟେ ଶିବ ପାର୍ବତୀ ରାସ କରୁଥିଲେ। ଆଚ୍ଛା, ଆଚ୍ଛା। ଆର୍ ସେ ସମୟରେ ଦେବଗଣ ମାନେ ଦର୍ଶନ ସକାଶେ ପଲେଇ ଗଲେ। ପଲେଇ ଗଲେ ବୋଲ। ଦର୍ଶନ କରବାରେ ଯେତେବେଳେ ପଲେଇ ଯାଇଛନ୍, ହଁ, ହଁ। ଇ ସମୟରେ ହେବ, ଯଦି କବାଟ ଝରକା ମେଲା କରିଛୁ, ମେଲା କରିଛୁ। ମାଝି ମନୁଷ ଆମେ ଅଛୁଁ। ଅଛୁ। ଘର ସମସ୍ତଙ୍କ ଦୁନିଆର କଥା କହୁଛେଁ, ହଁ, ହଁ। କି ସୁବିଧାରେ ବଇଥିମା, ଅସୁବିଧାରେ ବଇଥିମା, ଅନେକ କାରଣରେ ବଇଥିମା, ଭରକ କରି ଜଣେ ଯଦି ପଶିଗଲା ଘରକେ ବେଲେ, ହଁ, ହଁ। ସେଟା ଗୋଟେ ଅସମ୍ମାନ। ବାଧ୍ୟ ହେବା। ତ ଏକାମ୍ବର ବନରେ ଯେତେବେଳେ ଶିବ ପାର୍ବତୀ, ହଁ, ହଁ। ବସିଥିଲେ ବା ରାସ କରୁଥିଲେ, ଲୀଳା କରୁଥିଲେ, ଆଚ୍ଛା, ଆଚ୍ଛା। ସେଇ ସମୟରେ ଦେବଗଣ ମାନେ ପଲେଇ ଆଇଲେ। ଆଚ୍ଛା। ପାର୍ବତୀ ଲଜ୍ଜା ହେଇଗଲେ। ବାଧ୍ୟ ହେବେ। ସେନୁ ପଲେଇ ଆଇଲେ ଶିବ ପାର୍ବତୀ। ହଁ, ହଁ। ତେଣୁକରି ପାର୍ବତୀ ଅଭିଶାପ ଦେଇଥିଲେ ଏକାମ୍ବର ବନରେ। କାଁ ବୋଲେ? ଯେଉଁ ପୁରୁଷ ଏକାମ୍ବର ବନକେ ଆସବା, ଆଚ୍ଛା, ଆଚ୍ଛା। ସେଇନେ ନାରୀ ହେଇଯିବା ବୋଲେ। ନାରୀ ହେଇଯିବା ବୋଲେ। କିଏ କିଏ? ବ୍ରହ୍ମା, ବିଷ୍ଣୁ, ଶିବ ଛଡ଼ା, ଇ ତିନି ଲୋକର ଛଡ଼ା ଅନ୍ୟ କିଏ ଯଦି ଇନକେ ଆସବା ବୋଲେ ନାରୀ ହେଇଯିବା। ବୋଲେ ଇମାନେ ଗଲେ ବି ମାଇକିନା ହେବେ। ସମସ୍ତେ। ଇମାନେ ଯେ ଗଲେ ବି ମାଇକିନା ହେଇଯିବେ। ସବୁ ମାଇକିନା, ସବୁ ବଦଲି ଯିବା। ମାଗୋ, ସବୁ ବଦଲି ଯିବା, ମାରି ଦେଲୁ ମତେ। ବାବୁରେ, ତ ସଖା, ସେ ଏକାମ୍ବର ବନରେ ଯେତେବେଳକେ କାଣା ହେଇଛେ, ବୁଲି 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 ବୁଲିକିରି ଚନ୍ଦ୍ର ଏକାମ୍ବର ବନକେ ପଲେଇ ଗଲେ। ଏକାମ୍ବର ବନକେ ଯେତେବେଳକେ ପଲେଇ ଯାଇଛନ୍, ଗୁଟେ ସୁନ୍ଦର ନାରୀଟେ ହେଇଗଲେ। କିଏ? ଚନ୍ଦ୍ର। ଚନ୍ଦ୍ର। ସୁନ୍ଦର ନାରୀଟେ ହେଲେ। ଏଇ ସମୟରେ କାଣା ହେଇଛେ? ଆଗ ଗରୁଡ଼ ପୃଷ୍ଠରେ ବସି ସେହି ନାରାୟଣ ଦିଗ ଭ୍ରମଣ କରିଲେ ଶୁଣ ଦେଇ ମନ। ଗରୁଡ଼ ପୃଷ୍ଠରେ ବସି ସେଇ ନାରାୟଣ ଦିଗ ଭ୍ରମଣ ସକାଶେ ଗୋ ଆସୁଥିଲେ ଜାଣ। ଦେଖିଲା ବନସ୍ତେ ଅଛି ଏକ ଯେ ନାରୀଟି, ସୁନ୍ଦର ରୂପରେ ସତରେ ନ ପାରିବେ କେହି। ଏ ତ ପ୍ରଭୁ ନାରାୟଣ ଓହ୍ଲାଇ ଆସିଲେ, ଏକାମ୍ବର ବନ ଦେଖ ଯାଇଣ ମିଳିଲେ। ବାବୁରେ, ଗରୁଡ଼ ପୃଷ୍ଠରେ ବସିକିରି ବିଷ୍ଣୁ ଦିଗ ଭ୍ରମଣ ସକାଶେ ଆସୁଥିଲେ। ଶୂନ୍ୟରୁ ଦେଖିଥିଲେ ଏକାମ୍ବର ବନରେ ଗୁଟେ ସୁନ୍ଦର ନାରୀଟେ ଅଛେ। ଅଛେ। ରୂପରେ, ଗୁଣରେ, ସୁନ୍ଦରରେ କିଏ ଜିଣି ନାଇଁ ପାରନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ। ଦେଖିଦେଲେ, ଆରେ, ଇ ଏକାମ୍ବର ବନରେ ଏଡ଼େ ନାରୀ ଗୁଟେ କିଏ ଆଇଛେ ବୋଲିକିରି ଗରୁଡ଼ ପୃଷ୍ଠରୁ ଓହ୍ଲେଇ ଆସିକି ତଲେ ଯେତେବେଳେ ସେଇ ଜାଗାରେ ପହଞ୍ଚି ପଡ଼ିଛନ୍, ହଁ, ହଁ। ସେଇ ଏକାମ୍ବର ବନରେ ସେଇ ନାରୀକେ ଯେତେବେଳେ ଦେଖି ଦେଇଛନ୍, ହଁ। ସେଇ ନାରୀ ସାଙ୍ଗେ ବିଷ୍ଣୁଙ୍କର ପ୍ରେମ ହେଇଗଲା। ଆଚ୍ଛା, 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 ଆଚ୍ଛା। ବାବୁ, ଯେତେବେଳେ ପ୍ରେମ ହେଇଗଲା, ହଁ, ହଁ, ହଁ। ସେଟା କିଏ? କିଏ? ଚନ୍ଦ୍ର। ଆଚ୍ଛା, ଆଚ୍ଛା, ଆଚ୍ଛା। ଚନ୍ଦ୍ର ନାରୀ ହେଇଯାଇଛନ୍ ସେଇ ବନରେ। ହେଲେ ଚନ୍ଦ୍ରର ଭେନେ ହଉଛେ କିଏ? କିଏ? ବିଷ୍ଣୁ। ବିଷ୍ଣୁ। ସଲା ଆରୁ ଭେନେ କରି ପ୍ରୀତି କଲେ ସେନେ। ପ୍ରୀତି କଲେ। ହଁ, ହଁ। ହେଲେ ଚନ୍ଦ୍ର ସାଙ୍ଗେ ଯେତେବେଳେ ବିଷ୍ଣୁ ପ୍ରୀତି କରିଛନ୍, ହଁ, ହଁ, ହଁ। ହେଲେ ସେଇ ଚନ୍ଦ୍ରଙ୍କର ଗର୍ଭରୁ ଗୁଟେ ପୁତ୍ର ସନ୍ତାନ ଜନ୍ମ ହେଲା। ହେଲା ବୋଲ। ଯେ ପୁତ୍ର ସନ୍ତାନ ଜନ୍ମ ହେଲେ, ହଁ, ହଁ। ସେଇ ଚନ୍ଦ୍ର କହିଲେ, ହଁ। ଇତାର ନାଁ କାଣା ଦେମା? ବେଶ, କାଣା ଦେଲେ? କାଣା ନାଁ ଦେଲେ? ହଁ, ହଁ। ବାବୁରେ, ଆଗ ଦୁହିଁଙ୍କର ନାମ ମିଶା ଇଣ ଯେ ଦେବା। ବାବୁରେ, ଚନ୍ଦ୍ର ଆର୍ ହରି। କାଁ ବୋଲି ନାଁ ଦେଲେ? ଆଗ ଚନ୍ଦ୍ର ଏବଂ ହରି। ହରିଶ୍ଚନ୍ଦ୍ର ତାହେଲେ। ବାବୁରେ, ଆଗ ହରିଶ୍ଚନ୍ଦ୍ର ବୋଲି କରି ନାମ ତାଙ୍କୁ ଦେଲେ। ହରିଶ୍ଚନ୍ଦ୍ର ବୋଲି କରି ଗୋ ନାମ ତାଙ୍କୁ ଦେଲେ। ଏକାମ୍ବର ବନେ ତୁହି ଗୋ ଆଶୀର୍ବାଦ କଲେ। ପୁତ୍ରର ବିହୁନେ ହରି, ପୁତ୍ରର ବିହୁନେ ସତ୍ୟବ୍ରତ ରାଜା ଜାନ। ଯଜ୍ଞ କରୁଥିଲା ଦୂତୀ ଗୋ ମନ ଦେଇ ଶୁଣ। ବାବୁରେ, ତାକୁ ହରିଶ୍ଚନ୍ଦ୍ର ବୋଲି ନାମ ଦେଲେ। ଯେଉଁ ହରିଶ୍ଚନ୍ଦ୍ର ହଁ, ହଁ। ତାଙ୍କର ସବୁ ଦାନ ଦେଇକରି ଯେତେବେଲେ ହଁ, ହଁ। ସେ ହରିଶ୍ଚନ୍ଦ୍ର ଇଟା, ହଁ। ତାର ରାଜ୍ୟ ସହ ଦାନ ଦେଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ଛୁଆ କୁଟୁମ୍ବକୁ ସମସ୍ତଙ୍କୁ ଦାନ ଦେଇଥିଲା। ସେଇ ହରିଶ୍ଚନ୍ଦ୍ର, ହଁ। ସେଇ ହରିଶ୍ଚନ୍ଦ୍ର କାହା ଗର୍ଭରୁ ଜନ୍ମ ହେଇଥିଲା? କାହା ଗର୍ଭରୁ? ମା ଚନ୍ଦ୍ରଙ୍କର ଗର୍ଭରୁ ଜନ୍ମ ହେଇଥିଲା। ଆଚ୍ଛା, ଆଚ୍ଛା। ସେ ଚନ୍ଦ୍ରଯାନ ନାରୀ ହେଇଯାଇଥିଲେ। ହଁ, ହଁ, ହଁ। ବାବୁରେ, ତ ସଖା, ସେନୁ ହରିଶ୍ଚନ୍ଦ୍ର ବୋଲି ନାମ ଦେଲେ ତାହାକେ। ଦେଲେ। ଆର୍ କେନ୍ତା କଲେ? କେନ୍ତା କଲେ? ସତ୍ୟବ୍ରତ ରାଜା, ହଁ, ହଁ। ତପସ୍ୟା କରୁଥିଲେ, ପୁତ୍ର ସନ୍ତାନ ତାଙ୍କର ଘରେ ନାହିଁ। ନାହିଁ। ତେଣୁକରି ସେ ଚନ୍ଦ୍ର ଏବଂ ବିଷ୍ଣୁ ସେଇ ହରିଶ୍ଚନ୍ଦ୍ରକୁ ନେଇ ଧରିକିରି ଗଲେ, ଆର୍ ସତ୍ୟବ୍ରତ ରାଜାକୁ ଦେଇଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ତୁଇ ପାଳନ କରବୁ ବୋଇଲେ। ହଁ, ହଁ, ହଁ। ବାବୁରେ, ଆଗ ସତ୍ୟବ୍ରତ ରାଜାକୁ ଗୋ ହରିଶ୍ଚନ୍ଦ୍ରକୁ ଦେଇନ। ଶାପ ମୁକ୍ତି କରି ଗଲେ ଗୋ ମନ ଦେଇ ଶୁଣ। ହରିଶ୍ଚନ୍ଦ୍ର ରାଜାକୁ ଗୋ, ଏ ସତ୍ୟବ୍ରତ ରାଜାକୁ ଗୋ ହରିଶ୍ଚନ୍ଦ୍ରକୁ ଦେଲେ। ଏ କୈଳାସରେ, କୈଳାସକୁ ତହିଁ ଦୂତୀ ଗୋ ଗମନ କରିଲେ। ବାବୁରେ, ସତ୍ୟବ୍ରତ ରାଜାକୁ ହରିଶ୍ଚନ୍ଦ୍ରକୁ ଦେଇଦେଲେ। ଆର୍ କୈଳାସକେ ପଲେଇ ଗଲେ। କିଏ? ଚନ୍ଦ୍ର ଏବଂ ବିଷ୍ଣୁ କୈଳାସ ଭିତରକେ ପଲେଇ ଯାଇଛନ୍। ସେନୁ ପାର୍ବତୀଙ୍କୁ କ୍ଷମା ମାଗି କରି କିମ୍ବା ପାର୍ବତୀଙ୍କର ଆଶୀର୍ବାଦରୁ ସେଇ ଚନ୍ଦ୍ର ତାର ନିଜ ରୂପ ଧାରଣ କଲେ। ଶୟନୀ ଆଗ ବିଶ୍ୱାସ ହେଲେ ସତେ ଆ ପୁରାଣେ ପ୍ରମାଣ। ସୂର୍ଯ୍ୟ ପୁରାଣ ଦେଖିବ ଆହେ ସୁଜ୍ଞଜନ। ସୂର୍ଯ୍ୟ ପୁରାଣ ଦେଖିବ ଆହେ ସୁଜ୍ଞଜନ। ସଜନୀ, ପ୍ରଶ୍ନଟା ହେଲା ତ? ହେବାଟା ହେଲା, କେନ୍ ପୁରାଣ ବଏଲ ବାବୁ? ସୂର୍ଯ୍ୟ ପୁରାଣ, ସୂର୍ଯ୍ୟ ପୁରାଣ। ଓ, ସୂର୍ଯ୍ୟ ପୁରାଣ ରେ। ସଜନୀ। ମାମୁ, ତୁଇ କେବେ ଯିବୁ ନାଇଁ? ତୁଇ ବି ମାଇକିନା ହେଇଯିବୁ। ହଁ, ସଜନୀ, କାଣା ହେଇଥିଲା? କାଣା ଗୋ ବା? କାଣା ପ୍ରଶ୍ନ ପଚାରିଥିଲେ ସେ ଆଜ୍ଞା? ଶଳା ଜୁଇଁ ପ୍ରୀତି କଲେ। ହଏ, ହଏ। ଆଁ? ଶଳାଙ୍କ ଗର୍ଭରୁ ପୁତ୍ର ଏକ ଜନ୍ମ ହେଲା, ଏନ୍ତା କାଣା ଲେଖିଥିଲେ? ହଏ, ହଏ, ହଏ। ବାବୁରେ, ମାନେ କାଣା ଲେଖିଥିଲେ? ଜୁଇଁ ଶଳା ପିରତି କଲେ। ହଏ, ଆଁ? ହଏ। ଶଳା ଗର୍ଭବତୀ ହେଲେ। ଆଚ୍ଛା, ଆଚ୍ଛା। ତା ଗର୍ଭରୁ ଜନ୍ମିଲା ନନ୍ଦନ, କୁହ ଭାଇ ଏଥିର କାରଣ। କାରଣ। ବାବୁରେ, ତ ହେଲେ ଚନ୍ଦ୍ର ହେଲେ ଏ ବିଷ୍ଣୁଙ୍କର ଶଳା, ସେ ଏକାମ୍ବର ବନରେ ଯାଇଛନ୍, ନାରୀ ରୂପ ଯେତେବେଳେ ହେଇଯାଇଛନ୍, ସେନେ ରାସ କରିଥିଲେ, ସେଇ ରାସରୁ ଗୋଟେ ସନ୍ତାନ ଜନ୍ମ ହେଲା, ତାର ନାଁ ହେଲା ହରିଶ୍ଚନ୍ଦ୍ର। ହରିଶ୍ଚନ୍ଦ୍ର। ସତ୍ୟବ୍ରତ ରାଜାକୁ ଦେଇଥିଲେ। ଆହା। ସଜନୀ, ତାହେଲେ ତମର ପ୍ରଶ୍ନଟା ରହେଲା। ମୋରଟା ରହେଲା ବା। ନାଇଁ କି ନାଇଁ? ଆଜ୍ଞାଙ୍କଟା। ତମେ କାଁ ହେଲା ଯେ ମାଇଁ ବୋଲୁଛ? ହଁ। ଆର୍ ତମର ମାଇକେ ତମେ କେନ୍ତା କରି ଭଲ ପାଉଛ ବୋଲୁଛ? ଭଲ ପାଉଛ। ତାହେଲେ କହି ଦଉଛେ ଶୁଣ। ଇଟା ସଂସାର ନୀତି ନିୟମ କା। ହଁ, ହଁ। ବୋଲୁଛେ। କହି ଦଉଛେ ଶୁଣ। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଗୋ ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ। ଆର୍ କୃଷ୍ଣଙ୍କର ନାମ ଥିଲା ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। ଇ ମାଇଝି ମନୁଷ ଭିତରେ କେନ୍ କଥା ଲୁକା ଲୁକି କରସନ୍? ନାଇଁ କରନ୍। ଆଗ ଆଶ୍ଚର୍ଯ୍ୟ ହେଇନ ଗୋ ଆମ୍ଭେ କହିନୁ କେଉଁ କଥା ତୁମକୁ ଗୋ ଛନ୍ଦ କନୁ। ଆଗ ରାଇ କହିଲେ ଚୁରା ପିରତି। କେଉଁ ପ୍ରକାରେ ନ କହିଲ ଶ୍ରୀପତି ଯେ ସଖୀରେ ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ଦୂତିକା ଗୋ, ଏ ଅନ୍ୟମାନେ ଥାଏ ଚୁରା ପ୍ରୀତି। ବର୍ଷା ହେବାର ଉପରକେ ଗଲାନ। ଗଲାନ। ହେଲେ ଚୁରା ପ୍ରୀତି କଥା ମତେ ନି କହେଲ ବଏଲି। ଆହା। ମୁଇଁ ବଏଲି ଲୋ ରାଇ, ଇ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ। ମାଝି ମନୁଷ ଘରେ ଥିଲେ ଚୁରା ପ୍ରୀତି ନି ହୁଏ। ସତ୍ କଥା। ଖୁଲମ ଖୁଲା ପ୍ରୀତି ହେସି। ଆହା। ଚୁରା ପ୍ରୀତି କେନ୍ଟା? କେନ୍ଟାକେ କହେସନ୍ ଚୁରା ପ୍ରୀତି? ଅଡ଼ପଟିଆ ମାନ୍ୟ ଜଣେକେ କରୁଥିବାର, ତାକେ ଯଦି ପୁଣି ଭଲ ପାଏଲ, ସେଟା ହେଲା ଚୁରା ପ୍ରୀତି। ଅଡ଼ପଟିଆ ବଏଲେ? ଅଡ଼ପଟିଆ ବଏଲେ ନାଇଁ ବୁଝଲ? ନାଇଁ ବୁଝୁଛେ। କାହାକେ କାକି ବୋଲୁଥିବ, ହଁ। କାହାକେ ବଡ଼ମା ବୋଲୁଥିବ, ହଁ। କାହାକେ ନନା ବୋଲୁଥିବ, ହଁ। କାହାକେ ଦେଢ଼ଶାଶ ବୋଲୁଥିବ। ଇଟା ହଉଛେ ଦୂରତା ମାନ୍ୟ। କାହାକେ ମାଇ ବୋଲୁଥିବ। ଦୂରତା ମାନ୍ୟ, ମାନେ ମୋର୍ ଲାଗେର୍ ଲେସରେ ଅମକା ବଲମି ବୋ, ଇତାକେ ଜାନି ବସନ୍। ହଏ, ହଏ, ହଏ। ସେଟା ହେଲା ଚୁରା ପ୍ରୀତି। ସତ୍ କଥା। ଯେ ରାଇ ପ୍ରଭୁ, ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଛେ ଚୁରା ପ୍ରୀତି କମା ବଏଲି। ମୁଇଁ ଶାସ୍ତ୍ର କରି ଆଶୀର୍ବାଦ ବରଦାନ ଦେନି। ହଏ, କାଁ ବଲି? କେନ୍ ଯୁଗେ ଜନ୍ମ ହେମା? କେନ୍ ଯୁଗେ? କେନ୍ ଯୁଗେ ଜନ୍ମ ହେମା ବଲି କହେନି ଜାନଛ? ହଏ, ହଏ। ଆଗୋ ସୁବାହୁ ଦ୍ୱାପରେ ଗୋ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣା ମେ ଗୋ ମାଇ ଭଣଜା। ଏ ମା। ସୁବାହୁ ଦ୍ୱାପରେ ତୁମେ ରାଧା ହେଇ ଜନ୍ମ ହେବ, ଆର୍ ମୁଇଁ କୃଷ୍ଣ ହେଇ ଜନ୍ମ ହେମି ବଏନି। ଆହା। ଦୂତୀ ଗୋ, ଆଗୋ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣା ମେ ଗୋ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା, ଇ ଗୋପେ ସିନା ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ଆଗୋ ବିଧାତା ଲେଖନ କେ କରିବ ଆନ, ଆଗୋ ବିଧାତା ଲେଖନ କେ କରିବ ଆନ। ଭଣେ ଅଧମ ବିପିନ ପ୍ରାଣ ଧନ ଗୋ, ଭଣେ ଅଧମ ବିପିନ ପ୍ରାଣ ଧନ ଯେ ରାଧା ଠାରେ ମୋର ମନ। ସଜନୀ, ତାହେଲେ ତମର କଥା କହିଦେନି, ତମେ ଘାଜ। ମାମୁ, ଏ ଦେ ମତେ ବିଶ୍ୱାସ ଲାଗଲା। ମନକେ ଗଲା ଏ କାଁ କରବ? ହେ ପେଣ୍ଡିଂ କ୍ୱାର୍ଟର ଆଜ୍ଞା ଗୁଟେ ପଚରାଇଥିଲେ ପ୍ରଶ୍ନଟେ। କାଁ ବଲି? ହେଲେ ଜାଣିଛୁ ଯଦି କହିଦେମା। ନାଇଁ। ମୁଇଁ ନାଇଁ କହେ ବୋଲୁଥୁନି, ହେଲେ କହି ଦଉଛେ। ହଏ ଗୋ। ଯେ ସୀତା ଏତେଲକେ ରାବଣ ଚୁରେଇ ନେଲା ସୀତାକେ। ରାବଣ ଏତେଲକେ ସୀତାକେ ଚୁରେଇ ନେଇ ଗଲା, ତ ସୀତା କାଁ ହେଲା ଯେ ରାଗ ନି ହେଲେ? ଓହୋ, ତୁମ ପରି ଥନ ବୋଲ। ତୁମ ପରି ଥନ, କାନ୍ଦୁଥନ। କାନ୍ଦୁଥନ। ହଏ। ସୀତା କାଁ ହେଲା ଯେ ରାଗ ନି ହେଲେ? ରାଗ ନାଇଁ ହେଲେ। ଇ କଥା ପଚରିଥିଲେ। ହଏ, ହଏ। ତ ବାବୁ, ଯାହା ଜାନିଛ କହିଦେମା। ହଁ, ଯାହା। ଆହେ ଶୁଣ ଶୁଣ ସୁଖଜନ, ଆଜ୍ଞା ଦେଇ କରି ମନ। ଆହା ରାମାୟଣର କଥା ଆଜ୍ଞା, ହେ ମୁଇଁ କରିବି ଗାୟନ। ରାମାୟଣ କଥା ଆଜ୍ଞା, ହେ ଆଜି କରିବି ଗାୟନ। ବାବୁରେ, ଆଗୋ ରାମଚନ୍ଦ୍ର ବିବାହ ହୋଇ ଗୋ, ଏ ସୀତାଙ୍କୁ ଆଣିଲେ। ଆଗୋ ସୀତାଙ୍କର ତିନି ଭଉଣୀଙ୍କ, ଇ ତିନି ଭାଇ ବିବାହ ହେଲେ। ଆଗୋ ତିନି ଭାଇ ସେ ତିନି ଝିଅକୁ ଯେ ବିବାହ ହେଲେ। ଆହା ଦଶରଥ ସଙ୍ଗେ ଧରି ଏ ଚାରି ଭାଇଙ୍କୁ ଆଣିଲେ। ବାବୁ, ଦଶରଥ ରାଜା ଯେତେବେଲେ ତାଙ୍କର ଚାରି ପୁଅକେ ବିହା କଲେ, ଆଚ୍ଛା, ଆଚ୍ଛା। କେନେ? ମିଥିଳା ରାଜ୍ୟରେ ଯେତେବେଲେ ସୀତା ସ୍ୱୟଂବର ଗଲେ ଧନୁ ଭଗ୍ନ କରିଥିଲେ, ଆଚ୍ଛା, ଆଚ୍ଛା। ସେଇ ଧନୁ ଭାଙ୍ଗିକି ରାମଚନ୍ଦ୍ର ଯେତେବେଲେ ଆସିଛନ୍, ହଁ। ସୀତାକେ ତ ବିବାହ ହେଲେ ରାମଚନ୍ଦ୍ର, ହେଲେ ସୀତାର ଆରୁ ତିନିଟା ବହେନ ଥିଲେ। ଆଚ୍ଛା, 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 ଆଚ୍ଛା। ବାବୁରେ, ସେ ତିନି ଭଉଣୀକୁ ଭରତ, ଶତ୍ରୁଘ୍ନ ଏବଂ ଲକ୍ଷ୍ମଣ, ଇ ତିନି ଭାଇ ଫେନ୍ ବିହା ହେଲେ। ଆଚ୍ଛା, ଆଚ୍ଛା। ତ ଚାରି ଭାଇକେ ସେଇ ଚାରି ଭଉଣୀ ବିହା ହେଲେ। ଆନଲେ। ହଁ, ହଁ। ତ ବାବୁ, ଯେତେବେଲେ ଆନିଛନ୍ ଘରକେ, ହଁ, ହଁ। ହେଲେ ଦଶରଥ ରାଜା ବିଚାର କଲେ। କାଣା ବିଚାର କଲେ? ମୋର୍ ତିନି ବହକେ, ହଁ, ହଁ, ହଁ। ମୁଇଁ ଟିକେ ପରୀକ୍ଷା କରମି ବୋଇଲେ। ଆଚ୍ଛା, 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 ଆଚ୍ଛା। କେନ୍ତା କରି ପରୀକ୍ଷା କଲେ? କେନ୍ତା କରି କଲେ? ବାବୁରେ, ଆଜି ମୋର୍ ଚାରି ବହ। ହଁ, ହଁ, ହଁ। ସବେ ଏକ୍ସଟ୍ରା ରାନ୍ଧି କରି ଆନ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରୁ ଆନିକିରି ମତେ ଦିଅ ଯେ କାର ସ୍ୱାଦିଷ୍ଟ ଖାଇନା କେନ୍ତା ହଉଛେ, କିଏ କେନ୍ତା ଚାଲି ଚଲନ କରୁଛେ, କିଏ ନିଜର ଶାଶ ଶଶୁରକେ କିଏ କେନ୍ତା ବ୍ୟବହାର ଦେବା ବୋଲିକରି ଦଶରଥ ରାଜା ବିଚାର କଲେ। ଯେତେକେ ବିଚାର କରିଛନ୍ ସଜନୀ, ସେଇ ସମୟରେ କାଣା ହେଇଛେ? ଆଗ ଗୋଟେ ଗୋଟେ କରି ସାତେ ଅନ୍ନ ଯେ ରାନ୍ଧିଲେ। ଆଗୋ ଦଶରଥ ପାର୍ଶ୍ୱକୁ ଗୋ, ହେ ଆଣି ଅନ୍ନ ସମର୍ପିଲେ। ବାବୁରେ, ପହେଲା ଆସଲା କିଏ ଜାଣିଛ କାଁ? ଭରତଙ୍କର ସ୍ତ୍ରୀ। ଯେତେକେ ଆସିକରି ଅନ୍ନ ଦେଲେ ସେନେ, ବାବୁ, ସମସ୍ତେ ଅନ୍ନ ଦେଲେ ଠିକ କଥା। ହେଲେ ସୀତା ଲାଷ୍ଟକେ ଆଇଲେ। ହେଲେ ସେମାନେ ଆନିଛନ୍ ଅନ୍ନ ଠିକ କଥା। ହେଲେ ଖାଲି ଖାଇବାର ଟାଇମ ଦେଇଛନ୍। ଦେଖିଲେ ଦଶରଥ ରାଜା, ଆରେ, ଇ ମୋର୍ ବହମଙ୍କର ଏନ୍ତା ଗୁଣ। ଖାଲି ଖାଇବାରଟା ଆଗ। ବାବୁ, ଇଟା ଜାନିଥା, ଲକ୍ଷ୍ମୀମନ୍ତୀ ନାରୀ କାହାକେ କୁହାଯାଏସି? ଯଦି ଖାଇବାର ଆଗରୁ ତୋତେ ପାଏନ୍ ଦେଲା ବୋଲେ। ଆଚ୍ଛା, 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 ସେଟା ହଉଛେ ଲକ୍ଷ୍ମୀମନ୍ତୀ ନାରୀ। ଆଚ୍ଛା, ଆଚ୍ଛା। ଯେତେବେଲେ ଖାସି ମୁଇଁ ପାନ୍ ଗୋଡ଼େ ଥୁଇ ଦେସି। ତୁଇ ବନେ କଥା କହେସୁ ଗୋ, ଆଘ ଆନିକିରି ଖାଇବାରଟା ଥୁଇ ଦେବାର, ଖାସି ଖୁସା ହେଲେ ପାଏନ୍ ଆନସି। ହଏ, ବୋଲେ ମରେଇ ଦେସି, ମରାବାର ଲାଗି। ହେଁ? ବାବୁ, ତ ଯେନ୍ ନାରୀ ପହେଲା କରି ଇଟା ଦୁନିଆରେ ପ୍ରଥମ କରି ପାଏନ୍ ଦିଆଯାଏସି, ତାପରେ ଅନ୍ନ ଦେବ। ହେଁ? ତ ଯେ ସଖା, ତାହାକେ କୁହାଯାଏସି ପତିବ୍ରତା ନାରୀ କିମ୍ବା ଲକ୍ଷ୍ମୀବନ୍ତ ନାରୀ କୁହାଯାଏସି। ତ ସଜନୀ, ତ ସେଇ ତିନି ଜଣ ଜଣେ ଆଇଥିଲେ, ତାଙ୍କର ତିନି ବହ। ସେ ତିନି ବହ କିଏ ପାଏନ୍ ନି ଆନି, ଖାଲି ଖାଇବାରଟା ଆନିଛନ୍। ହେଲେ ଇ ସମୟକେ କେଣା ହେଇଛେ? ଭୁଜନି ହାତେ ଅନ୍ନ ଧରିଛନ୍ ସୀତା, ଆର୍ ଡେବ୍ରି ହାତେ ପାଏନ୍ ଧରିଛନ୍। ଇ ସମୟରେ କାଣା ହେଲା? ପବନ ବହୁଛେ, 49 ପବନ ବହିଗଲା। ଯେ ସେଇ ଅନ୍ନରେ ଆନିକରି, ଅନ୍ନରେ ଗୁଟେ କୁଟାଟେ ପଡ଼ିଗଲା। ଯେନ୍ ଅନ୍ନ ଧରିଥ। ହଁ, ହଁ। ବାବୁରେ, ଆଗ କି ବୁଦ୍ଧି କରିବି ବୋଲି ଏ ସୀତା ମନରେ ଭାବିଲେ। ଆଗ କୁଟା ପଡ଼ି ଅଛି ଅନ୍ନ, କିପରି ଦେବି ଯେ ଭାବିଲେ। ସଜନୀ, ଯେତେବେଲେ ସୀତା କୁଟାଟେ ପଡ଼ିଛେ, ଛି। କେନ୍ତା କରି ଦେମି? କେନ୍ତା କରି ଇଟା ଦେମି? ଯଦି କୁଟାଟେ ପଡ଼ିଥିଲେ କେନ୍ ପାଏନ୍ କି ଭାତ କାହାକେ ଦେସୁଁ କାଁ ଆମେ? ନାଇଁ ତ। କେହି ନି ଦଉଁ। ସେଟା ଫେନ୍ ପହେଲା କରି ସୀତା ରାନ୍ଧିକରି ଦେବେ। ପହେଲା କରି। ଏଁ? ଦେଖିଦେଲେ ଇଏ କୁଟାଟେ ପଡ଼ିଛେ। ଇଆଡ଼େ ପାଏନ୍ ଥୁଇଦେଲେ ତ ଥୁଇଲା ପାନରୁ ନିଜର ଶ୍ୱଶୁରକେ ନେଇକରି ଦେଇ ନି ପାରେ। ନାଇଁ ଦେଇପାର। ଅନ୍ନ ଥୁଇ ବି ନି ପାରେ। ଦୁଇ ହାତେ ଦୁଇଟା ଧରିଛନ୍। କେନ୍ତା କରମି ବୋଇଲେ। ସଜନୀ, ଆଗ ରାଗ ତମ ହୋଇ ସୀତା ନେତ୍ରରେ ଚାହିଁଲେ। ଆଗ ରକ୍ତ ବର୍ଣ୍ଣ ହୋଇ ନୟନ ଗୋ, ଏ ସତେ ଅଗ୍ନି ଯେ ବାହାରିଲେ। ବାବୁରେ, ଯେତେବେଲେ ସୀତା ରାଗ ରାଗ ତମ ତମ ହେଇକରି। ରାଗ ହେଇକରି ସେ କୁଟାକେ ସେ ଥାଲିରେ ଧଇଥନ୍, ଆର୍ ସେ କୁଟାକେ ରାଗ ହେଇକରି ସୀତା ନିଘା କଲେ। ଇଟା କାଣା କରମଟେ କଲୁ ମତେ? ରକ୍ତ ବର୍ଣ୍ଣ ବହିଗଲା ଆଖିରୁ, ନିଆଁ ବାହାରି ପଡଲା ଆଖିରୁ, ଆର୍ ସେ କୁଟା ଜଲିଗଲା। ଆହା। ବାବୁରେ, ସେଟା ଦଶରଥ ରାଜା ଦେଖୁଥନ୍, ସେଟା ଦଶରଥ ରାଜା ଦେଖୁଥନ୍। ଓହୋ। ବାବୁରେ, ଦଶରଥ ରାଜା ତେଣୁ ବିଚାର କଲେ, କାଁ ବୋଲି? ଆରେ, ମାଝି ମନୁଷ ଯେବେ ହଉ ତ ମାର ନି ଲାଗୁ। ଘରେ ଥିଲେ ମାଝି ମନୁଷ କେବେ ନି ଲାଗ। କେତେ ଆମେ ଆଜି ଲାଗି ଯାସୁ, କାଲକେ ପଟି ଯାସୁ, କାଲକେ ଲାଗି ଯାସୁ, ଆଜି ବେଲାକେ ଲାଗିଥିନୁ ଅଛରେ। ବାବୁ, ତ ମାଝି ମନୁଷ ବାଧ୍ୟ ଲାଗବୁ। ତ ଦଶରଥ ରାଜା ବିଚାର କଲେ, ଆରେ, ସୀତା ଏଡ଼କି ନାରୀ ଗୁଟେ, ତେଜସ୍ୱୀ ନାରୀ, ଏଁ? ତାକର ଆଖିରୁ ଯଦି ଏ କୁଟାଟେ ଦେଖିଦେଲେ, ଏ କୁଟା ଜଲିଗଲା, କାଲକେ ମୋର ପୁଅ ଆର୍ ମାର ଲାଗବେ। ଯଦି ରାଗ ହେଇକରି ମୋର ପୁଅକେ ଦେଖିଦେଲେ, ମୋର ରାମଚନ୍ଦ୍ର ପୁଡ଼ିକରି ମରିଯିବା। ଆଁ? ବୋଲିକରି ଚିନ୍ତା କଲେ। ଯେତେବେଲକେ ସୀତା ଅନ୍ନ ଦେଲା ବେଲକେ ସୀତାକେ କହିଲେ ଦଶରଥ ରାଜା, ଆଗୋ ଏକ କଥା ମାଗୁଅଛି ମା, ଏ ମତେ ତୁମେ ଗୋ ତ ଦେବ। ଆଗୋ ସତ୍ୟ କର ମାତା, ଏ ସତ୍ୟ ତୁମେ ସତ୍ୟ କର। ବାବୁରେ, ସୀତାକେ ଦଶରଥ ରାଜା ମାଗଲେ, ମୁଇଁ ଗୁଟେ ଜିନିଷ ତୁମକୁ ମାଗମି, ତୁମେ ମତେ ଦେବ, ତା ପଛେ ତୁମର ଅନ୍ନ ମୁଇଁ ଖାଇମି ବୋଇଲେ। ମୋର ଯଦି ପାଖେ ଥିବା ବାପା, ମୋର ପାଖେ ଯଦି ଯେକୌଣସି ଜିନିଷ ଅଛେ, ମୁଇଁ ସତ୍ୟ ସତ୍ୟ ତ୍ରିବାର ସତ୍ୟ କହୁଛେ, ତୁମକୁ ଦେମି ବୋଇଲେ। ଆର୍ ଲୋଭେ ନାଇଁ ହୁଏ ବୋଇଲେ। ହଁ। ତାଳେ କାଣା ମାଗଲେ? କାଣା ଗୋ? ଆଗୋ ରାଗ ତମ ହୋଇ ମାଗ, କାହାକୁ ନୟନ ଦେଖିବୁ। ଆଗୋ ଏହି କଥା ମାଗୁଅଛି ମା, ଏ ତୁଇ ହରଷରେ ଦେବୁ। ବାବୁରେ, ରାମଚନ୍ଦ୍ର, ସରି, ସେଇ ଦଶରଥ ରାଜା କହିଲେ, ତୁଇ ମା, ମତେ ଏଇ କଥା ଦେ ଯେ ରାଗ ହେଇକିରି କାହାକେ ତୋର ନେତ୍ରରେ ନି ଚାହିଁବୁ ବା ତୋର ଆଖିରେ ନି ଚାହିଁବୁ। ଇଟା ମୁଇଁ ତୋତେ ମାଗୁଛେ ବୋଇଲେ। ନାଇଁ, ନାଇଁ, ରାଗ ହେଇକି ନି ଦେଖିବୁ ବୋଲିକିରି କହିଲେ। ତ ବାବୁ, ତେଣୁ କରି, ଆଗୋ ତେଣୁ କରି ସେଇ ସୀତା ରାବଣକୁ ରାଗ ନ ହୋଇଲେ। ନେଲେ ରାବଣ ଯେନ୍ ଚୁରେଇ ନେଲା ସୀତାକେ, ସୀତା ତେଜସ୍ୱୀ ନାରୀ, ଦେଖି ଦେଇଥିଲେ ରାବଣକେ, ହେ ରାବଣ ହେନେ ପୁଡ଼ି ଯାଇଥିତା। ବାବୁରେ, କଥା ଦେଇଥିଲେ ତାକର ଶ୍ୱଶୁରକେ ବୋଲି, ଦଶରଥ ରାଜାକେ ବୋଲି କରି, ସେ ମୁଡ ଗାଜି କରି କାନ୍ଦୁଥନ୍ ପାସଲେ ରାଗ ନି ହଉଥନ୍। ହଁ, ହଁ। ଆଗୋ ତେଣୁ କରି ସେଇ ସୀତା ରାଗ ନ ହୋଇଲେ। ଆଗୋ କାନ୍ଦି କାନ୍ଦି ରାବଣ ସଙ୍ଗେ ଗୋ ଏ ସତେ ଲଙ୍କାପୁର ଗଲେ। ତେଣୁକରି ସଜନୀ, ରାବଣକେ ସୀତା ରାଗ ନି ହେଇ। ଓହୋ, କାନ୍ଦୁଥନ୍ ପାସଲେ ରାଗ ନି ହେଇ। ତାଙ୍କର ଶ୍ୱଶୁରର କଥାକେ ମାନି। ହଁ, ହଁ। ହେତି ଲାଗି ଆଜିକାଲି ନାରୀ ମାନେ ବି ସମସ୍ତେ ଶ୍ୱଶୁର ଶାଶୁର କଥା ମାନବାର କଥା। ମାନବାକେ ପଡବା। ଯେ ସଜନୀ, ଘାଏ ଯ ମୋର ମାଇକେ ଆନି ଦେବ ଯ। ନା ଗୋ। ଆରେ ହଏ ଗୋ ମୋର ଦୂତୀ ସଇ, ଇ ମୋର କଥା ଗା ମାନ ଗୋ, ହଏ ଗୋ ମୋର ଦୂତୀ ସଇ। ମୋର କଥା ଗା ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ଗୁଲଗୁଲା ଗୋ ଦୂତୀ। ମୋର ବାପରେ, ଏତେ ତେଜସ୍ୱୀ। ହଁ ଗୋ, କଥା ନାଇଁ। ଆଗୋ ଗୁଲଗୁଲା କଲ ଗୋ ଦୂତୀ। ମୋର ଗୁଲଗୁଲା ଛିଡ଼ି ଗଲା ନ। ଏ ବା, ଗୁଲଗୁଲା ନାଇଁ ଛିଡ଼ା, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ମୁଇଁ ତ ଉଚକି ହେମି ରାତି ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଇ ମୋର କଥା ଗା ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ହେ କି ସଜନୀ? ହଏ କି ବାପା? ତାହେଲେ ତୁମେ ଘାଏ ଯ ମୋର ମାଇକେ ଆନି ଦେବ ଯ। ଆଗୋ ବାବୁ। ଓ ବା। ଯେନ୍ତା ତାକର ଶ୍ୱଶୁରର କଥା ମାନଥିଲେ, ଯେନ୍ତା କଥା ଦେଇଥିଲେ, ହଁ, ହଁ। ମୋର ବି କଥାଟେ ହେନ୍ତା ମାନବା ବଏଲେ, ମୁଇଁ ଯିମି, ଆନିଦେମି। ଆଚ୍ଛା ହଉ, କାଏଁ କଥା କହ? ଜାଣା ବି କହେମି, ମାନବ? ଆଚ୍ଛା ହଉ, ତୁମେ ଜାଣା ବୋଲବ ତାଣା ମାନମୁ। ମୁଇଁ ଜାଣା ବୋଲେ ତାଣା ଦେଇପାରବ? ଇଟା ଗୁଟେ କଥା। ହଁ। ତୁମେ କହିଥିତ ବୋଇଲେ ତ ସଜନୀ, ଆର୍ ବୋଇଲେ କାଣା ଦେମୁ? ଦେବ ସତେ? ହଁ। ବୋଇଲେ ସୋର କରିଦେବ କି ଲେଖିକିରି ଦେମି ଖଣି? ନାଇଁ, ନାଇଁ, ଲେଖିକରି ଦିଅ। ଲେଖିକିରି ଦେମି? ହଁ। ଆଗୋ ବାଦଲର ବାପା। ଦିଅ ତ ଗୋ, ଆମର ଲିଷ୍ଟ ଦେଇଛେ ଗୋ ମାନ୍ଦଲର ମା। ଆର୍ ତଲେ ଶୁଇବ କାଁ ସାଗୁର ବାଗୁର ନା ଗୋ ଦଦା? ଏ ମା ଗୋ, ଝୁମରା ଦେଖ ତ ଗୋ, ଛାଟପଟ ହେଇ ଶୁଇଲେ ନାଇଁ ହେତା। ଯେ ସଜନୀ, ତାହେଲେ ତୁମେ କେନେ ଥିବ? କେନେ ଥିବି? କେନିକେ ଆନି ଦେବ ଗୋ? ଓ, ହେନ୍ତା ନାଇଁ ବୋଲ ତୁ। ହଁ। ଘରେ ଥିବ, ଘରକେ ନାଇଁ ଦେବି। ନା ଗୋ ଦଦା। ଏ ତୁମେ ନାଇଁ ଗଲେ ନାଇଁ ଚଲେ। ହଇ ଗୋ, ମୁଇଁ ତ ଯାଉଅଛେ କଲେ କଲେ। ତୁମେ ନାଇଁ ଗଲେ ନାଇଁ ଚଲେ। ମୁଇଁ ଗଲେ ନାଇଁ ଚଲେ। କାଁ ହେଲା ଯେ ନାଇଁ ଚଲେ? ନାଇଁ, ନାଇଁ, କାଁ ହେଲା ଯେ ନାଇଁ ଚଲେ କହ ତ? ବିଗିଡ଼ି ଯିବୁ ମା, ମନେ ସାଙ୍ଗ ନି ହେବୁ। ମା ଗୋ, ମୁଇଁ ତୋର୍ ନେ ସାଙ୍ଗ ହେମି ବୋଲଛେ। ସଜନୀ। ଏରା ପିଲା କାହିଁ, ମୁନୁଷ ପିଲା କାହିଁ? ଏ ତୁମେ ନାଇଁ ଗଲେ ନାଇଁ ଚଲେ। ତୁମେ ନାଇଁ ଗଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ହଁ। ମୁଇଁ କେନ୍ କୁଲକା ଢୁଣେ ହେଇଯିମି ଅଧ ରାତିରେ? ଇ ଏରିଆ ପୁରା ଦେଖ। ସିଧା ପଲେଇ ଆବ। ଇ ମୋର୍ ଦାଦା ଯେନ୍ ଶୁଇଛନ୍ ତାକର କୂଲକେ ଦେଖବ। ହଁ। କାଁ? ବା, କାଲି କହୁଥିଲେ ଏଇ ଛୁଆ ନି ଶୁଇଲେ ମୁଇଁ ଯିମି କାଁ ବୋଲେ, ତୋର ଛୁଆ ଉଠିଲେ ଫେନ୍ ଯିବୁ କାଁ ଗୋ? ଏଇଟା ବଇଛନ୍ ଯେ। ସଜନୀ, ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ, ଏ ମୁଇଁ ତ ବସିଥିମି କଦମ ତଲେ ଗୋ, ଦୁତି, ମୋର୍ ମାଇକେ ଆନବ ଗଲେ।